ମର୍ଣ୍ଣିଂ, ଜୁହାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ। ମୁଇଁ ଭଲରେ ଅଛେ, ଆଶା କରୁଛେ ଆପଣମାନେ ବି ଭଲରେ ଥିବେ। ତ ଆଜି ହଉଛେ ନ୍ୟୁ ଇୟର୍, ଯେନ୍ଟାକି 2024 ଆସିଗଲା। ତ ୱେଲକମ୍ କର୍ମା ଆଉ ସବୁ ମୋର୍ ଫ୍ୟାମିଲି, ଯେନ୍ଟାକି ମୋର୍ ସବସ୍କ୍ରାଇବର୍ ଆଉ ଯେନ୍ଟାକି ଯେତେ ବି ଅଛନ୍, ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍। ଆଉ ଯେନ୍ଟାକି ସମସ୍ତେ ମୁଇଁ ଶୁଭକାମନା କରୁଛେଁ, ସମସ୍ତେ ଭଲ୍ ହେଇକରି ଥିବେ। ତ ଚାଲୁନ୍, ଆମେ ଆଜି ଗୁଟେ ପିକନିକ୍ କରି ଯାଉଛୁଁ, ତ ଆପଣମାନଙ୍କୁ ସବୁ ସେୟାର କରମି। ତ ଯିମା ଆମେ ନଦୀକେ, ତ ନଦୀ ଗଲା ପରେ ଆପଣଙ୍କୁ ପୁରା ସିଓର ପୁରା ପିକନିକ୍ ମୁଇଁ ଦେଖଉଛେଁ, କେନ୍ତା କେନ୍ତା କରୁଛୁଁ ଯେ। ତ ଚାଲୁନ୍ ଯିମା। ତ ସମସ୍ତେ ଜାନିଥିବେ, ପହେଲା ବର୍ଷର ଯେନ୍ଟାକି ସୋମବାରଟା ପଡ଼ିଛେ, ତ ମୁଇଁ ମନ୍ଦିର ଟିକେ ପହେଲା ପଲେଇ ଆସ୍ଲି। ଆମେ ପୂଜା ପୂଜି କରି କରି ଘରକେ ଗଲା ପରେ ମୁଇଁ ଆସ୍ଲି ଯେନ୍ଟାକି ଯେନ୍ଠାନେ ଆମେ ପିକନିକ୍ କରୁଛୁଁ। ତ ଯେନ୍ଟାକି ମୁଇଁ ଟିକେ ଲେଟ୍ରେ ଆସ୍ଲି, ସମସ୍ତେ ପଲେଇଥିଲେନ। ଆଉ ମୋର୍ କାମ୍ ଟିକେ ଥିଲା ଘରେ, ସବୁ ଏଇ ପୂଜା ପୂଜି ଟିକେ କଲା ବେଳକେ ଲେଟ୍ ହେଇଗଲା। ତ ଦେଖିପାରୁଥିବେ, ମୁଇଁ ପଲେଇ ଆସ୍ଲିନ ପିକନିକ୍ କରବା ଜାଗାକେ। ତ ଦେଖିପାରୁଥିବେ, ଚୁଲ୍ହା ତିନିଟା କରାହେଇଛେ, ଝାଟି କୁଟି ପୁରା ଫାଷ୍ଟରୁ ସବୁ ଆନିକରି ସବୁ ଗଦେଇ ସାରଲେନ। ଆଉ ଇଆଡ଼େ ଦେଖୁନ୍, ସବୁ ଚାଲିଛେ କଟିଂ, ତୁନ୍ ଶାଗ୍ ତ ତରକାରୀ ହେବା, ଛତୁ ତରକାରୀ ଟିକେ ହେବା, ଆଉ ପୁରୀ ହେବା ବ୍ରେକଫାଷ୍ଟରେ ଯେନ୍ଟା, ଆଉ ତାପରେ ଭାତ୍ ହେବା, ଦାଏଲ୍ ହେବା। ଆଉ ଯେନ୍ଟାକି ସୋମବାର ଦିନଟା ସମସ୍ତେ ମନା, ମନା ବୋଲେ ଆମେ ନାଇଁ ଖାଏବାର୍, ହେନ୍ତା ସମସ୍ତେ ଖାଉଛନ୍ ନ। ତ ଯେନ୍ଟାକି ପହେଲା ବର୍ଷ ଯେନ୍ଟା ସୋମବାରଟେ ପଡ଼ିଛେ, ଶିବ ଭଗବାନ ଠାରୁ ଆରମ୍ଭ କର୍ମା ଯେନ୍ଟା ସୋମବାର ଦିନରୁ, ତ ସେଥିର୍ ଲାଗି ଆମେ କିଛି ନାଇଁ କରି, ଖାଲି ତାମାନେ ସାଧା ଜିନିଷଟା ତାମାନେ ବନାଲୁ ଆମେ, ଆଉ ସମସ୍ତେ ଏନ୍ତା ଖାଏଲୁ। ତ ଚାଲୁନ୍, କାମ୍ ଟିକେ କର୍ମା ସବୁ, ଆଉ ଆପଣମାନେ ସବୁ ଆପଣ ଦେଖିପାରୁଥିବେ, ସେୟାର କର୍ମା। ତ ଇଆଡ଼େ ଦେଖୁନ୍, ଡେକ୍ଚି ଗୋଟେ କେତେଟା ବୋହି କରି ସେ ଆସୁଛେ। ତ ଇଟା ଦେଖୁନ୍, ପିକନିକ୍ରେ ଏନ୍ତା ମଜା ଲାଗ୍ସି ବାହାରେ ଖାନା ପିନା କରବାର୍ ଲାଗି। ତ ଇନେ ସବୁ ଧରା ପଡ଼ି ଯାଏସନ୍, ଯେନ୍ଟାକି ଘରେ କିଏ କାମ୍ କରୁଛେ, କିଏ ଦେଖିଛେ, ପିକନିକ୍ ଆସ୍ଲା ପରେ କିଏ କେନ୍ତା କାମ୍ କରୁଛେ, ସବୁ ଜଣା ପଡ଼ି ଯାଏସନ୍। ତ ଦେଖୁନ୍, ଇଟା ଆମେ ଏନ୍ତା ଆସ୍ଲୁନ ଏ ଜାଗାକେ। ଆଉ ଯେନ୍ତା ଖେତ୍ ଜାଗା ଅଛେ, ସବୁ ଦେଖିପାରୁଥିବେ। ଆଉ ଧାନ୍ କଟା କୁଟି ତ ସବୁ ସରିଗଲାନ। ଏବେ ଯେନ୍ଟାକି ମୁଗ୍, ବିରି ଯାହା ବି ହେସି, ସବୁ ବୁନା ବୁନି ସମସ୍ତେ କରିଛନ୍ ଖେତ୍ରେ। ଆଉ ଏନ୍ତା ବଢ଼ିଆ ଲାଗ୍ସି, ସବୁ ଗ୍ରୀନ୍ ଗ୍ରୀନ୍ ଏ। ଆଉ ଇଟା ଦେଖୁନ୍, ଡେକ୍ଚି ଧରିକରି ଆସ୍ଲା ନିନି। ଆଉ ଇଟା ସମସ୍ତେ ଆମେ ଯେନ୍ଟାକି ପିକନିକ୍ କର୍ମୁ। ଇଟା ଦେଖୁନ୍, ମୋର୍ ବହେନ୍ ଗୋଟେ ଯେନ୍ଟାକି ମିତା, ଆଉ ଇଟା ମଞ୍ଜୁ, ଆଉ ଇଆଡ଼େ ଦେଖୁନ୍ ଲିକି, ଇଆଡ଼େ ଦେଖୁନ୍ ପ୍ରଭାତୀ, ଆଉ ଇଆଡ଼େ ଦେଖୁନ୍ ଯେନ୍ଟାକି ସୂର୍ଯ୍ୟ। ଆଉ ସମସ୍ତେ ଇଟା କ୍ୟୁଟ୍ କ୍ୟୁଟ୍ ବେବି ମାନେ, ଯେନ୍ଟାକି ଆୟୁଷ ଆଉ ଆୟାନ। ତ ଚାଲୁନ୍, ଦେଖୁନ୍, ବକ୍ସ ଗୁଟେ ବି ଅନା ହେଇଛେ। ଆଉ ସମସ୍ତେ ସମସ୍ତଙ୍କର କାମରେ ହାତ୍ ବଟଉଛନ୍। ଆଉ ସମସ୍ତେ ଚାଲୁନ୍ କାମ୍ କର୍ମା। ଦେଖୁନ୍, ଏଠି ବହୁତ ବଡ଼୍ ବଏର୍ ଗଛଟେ ଏ, ତାର୍ ତଲେ ସବୁଦିନ ଆମେ ତାମାନେ ପିକନିକ୍ ଫୁସ୍ପୁନି ହଉ, ନୂଆ ବର୍ଷ ହଉ, ଯାହା ବି ପାର୍ଟି କରସୁଁ, ଆମେ ଜାଗାରେ କରସୁଁ। ତ ମୋର୍ ଭାଗଟା ପଡ଼ିଛେ ଯେନ୍ଟାକି ମୁଇଁ ପୁରୀ ଛାନୁଛେଁ। ଆଉ ସମସ୍ତେ ଚାଲୁଛନ୍, କଟିଂ ବଟିଂ କରୁଛନ୍। ଆଉ ଦେଖିପାରୁଥିବେ, ସମସ୍ତଙ୍କର ହାତରେ ଗୋଟେ ଗୋଟେ ମୋବାଇଲ୍, ଆଉ ଟିକେ ଟିକେ ମୋବାଇଲରେ ବି ସବୁ ଚାଲିଛେ। ତ ଦେଖୁନ୍, ମିତା ଦେଖୁନ୍, ଇଟା ବେଲୁଛେ ପୁରୀ। ଆଉ ଚାଲୁନ୍ ଦେଖୁନ୍। ହୁମୁସ୍‌ର ଗୁଠି ମାନେ ଅଛି ଇଟା। ମାର୍ କାମ୍ ଚାଲିଛେ ସିଆଡ଼େ, ଦିଦି ଇନ ବସିଛନ୍। ଆରିଆନ୍ ମୋର୍ ବାପା ବୋଲସି ଏଟାକେ, ବସି। ଆର୍ ଦିଦିକେ ଦେଖ। କାର୍ଟୁନ୍ କାର୍ଟୁନ୍ ମସ୍ତ ଆରାମସେ ବସିଛନ୍। ବାବୁଟା ଭାତ୍ ଉଡ଼େଇ କରି ଗାଧି ଗଲା ଦେଇ ଯିମା ଯେ। ତ ଦେଖିପାରୁଥିବେ, ବାବୁ ଭିଡ଼ିଓ କରୁଛେ। ଆଉ ଇଟା ଚାଲିଛେ ପୁରୀ, ଆଉ ଯେନ୍ଟାକି ପୁରୀ ମୁଇଁ ଛାନୁଥିଲି। ଆଉ ଇଆଡ଼େ ଯେନ୍ଟାକି ଚୁଲ୍ହାରେ ବସି, ତିନିଟା ଚୁଲ୍ହା କରାହେଇଥିଲା। ତ ଗୁଟେ ଠାନେ ଆଲୁ ସିଝା ହେଇଛେ, ଆଉ ଗୁଟେ ଆଡ଼େ ଭାତ୍ ବସା ହେଇଛେ। ଆଉ ସବୁ ଇଟା ମୋମୋସ୍ ବନାବାର୍ ଲାଗି ଚାଲିଛେ, ଯେନ୍ଟାକି ବେଲା ବୁଲି। ତ ଦେଖିପାରୁଥିବେ ଆରିଆନ୍ ବାବୁକେ। ଆଉ ଇଆଡ଼େ ଦେଖୁନ୍, ସବୁ ପୁରା ଖେତ୍ ମାନେ ଏନ୍ତା ଅଛି ସବୁ। ଇଟା ଯେନ୍ଟାକି ବୁଡ଼ବୁଟି ଯେନ୍ଟା କହେସନ୍ ନିକେ, ମୁଗ୍ ମାନେ ସବୁ ଏନ୍ତା ସବୁ କରିଛନ୍, କୁଲୁଥ୍ ମୁଗ୍ ସବୁ ଏନ୍ତା। ତ ଦେଖିପାରୁଥିବେ, ଯେନ୍ଟାକି ସବୁ ବଢ଼ା ବଢ଼ି ସାରିଲାନ, ତ ମୁଇଁ ପହେଲା ମୁଇଁ ଖାଇ ଦଉଛେଁ। ତ ଦୁଇଟା ହି ସାଇଡ୍ ଥିଲାନ। ତ ଏବେ ଦେଖୁନ୍, ଆମେ ଯେନ୍ଟାକି ପୁରୀ ତରକାରୀ, ଛତୁ ଯେନ୍ଟା ଆମେ ଏବେ ଖାଉଛୁଁ। ଆଉ ଇଆଡ଼େ ଚାଲିଛେ ଦେଖୁନ୍ ଯେନ୍ଟା ବଢ଼ା ବଢ଼ି। ତ ଇଟା ଦେଖୁନ୍, ଦାଲ୍ ଇନେ ଦାଲ୍ ଲଗା ହେଇଛେ। ଆଉ ଇଟା ଯେନ୍ଟାକି ତରକାରୀ ପୁରୀ ସାଙ୍ଗେ ସମସ୍ତେ ଖାଉଛନ୍ ବାଢ଼ି ବୁଢ଼ା କରି। ତ କେନ୍ ପେଟେ ଖାଏବ? ତ ଚାଲୁ, ଇଆଡ଼େ ଫେର୍ ମୋମୋସ୍ ବନା ଚାଲିଛେ। ତ ଯେତେ ଦୂର୍ ଯାଉଛେ ଯାଉ, ଚାଲ ଖାଇ ଚାଲ। ତ ନ୍ୟୁ ଇୟର୍‌ରେ ତ ଇଆଡ଼େ ଦେଖୁନ୍ ପୁରୀ ଏତେ। ତ ଦେଖୁନ୍, ପୁଡ଼ି ପୁଡ଼ା ଯାଇଛି, ଚଲବା ଗୁଟେ ପ୍ରକାର। ଆଉ ଇଆଡ଼େ ଯେନ୍ଟାକି ମୋମୋସ୍ ବନାବାର୍ ଲାଗି ସବୁ ଇଟା ସବୁ ତିଆରି ଚାଲିଛି। ତ ଚାଲୁନ୍ ଦେଖମା କେନ୍ତା କେନ୍ତା ଏମାନେ କରୁଛନ୍ ଯେ। ତ ଦେଖିପାରୁଥିବେ, ଏବେ ଲଞ୍ଚ ଟାଇମ୍ ଏମାନଙ୍କର। ଲଞ୍ଚ ମାନେ 3ଟା ହେଇଗଲା, ତ ଖାନା ପିନା ଲେଟ୍ ପୁରା। ତ ଯେନ୍ଟାକି ଏବେ ବୋଇଲେ ପୁରୀ ତରକାରୀ ଟିକେ ଥିଲା, ତ ସେଟା ପହେଲା ଖାଇଲେ। ତ ଏବେ ସେଟା ଯେନ୍ଟାକି ଭାତ୍ ଆରମ୍ଭ କରିଛନ୍। ତ ସୋମବାର ଦିନଟା ସବୁ ଆମର ସାଧା ହେଇଥିଲା, କିଛି ବି ତାର୍ ମାନେ କିଛି ନାଇଁ କରିଥି, ନା ମଟନ୍ ନା ଚିକେନ୍ ନା କିଛି କିଛି ନାଇଁ। ତ ସୋଚ୍ ଏନ୍ତା ଆମର ସାଧା ହେଇଥିଲା। ତ ଏନ୍ତା ଗୁଟେ ପାର୍ଟି ହେସି ନ୍ୟୁ ଇୟର୍‌ର, ସୋମବାର ପଡ଼ିଥିଲା ଯେହେତୁ ଆମେ ଏନ୍ତା କଲୁ। ତ ଚାଲୁଛେ ଖାନା ପିନା। ତ ଦେଖିପାରୁଥିବ, ପବଜି ବୟ ଗୁଟେ ବି ସେ ଜାଗାରେ ବସିଛି, ଆଉ ସବୁ ଏନ୍ତା ଚାଲିଛେ ଆମର। ଖାନା ପିନା ସରଲା, ଏବେ ବାସନ୍ ମଜାମୁଜି ସବୁ ମାଜି ମୁଜା କରି ଆମେ ଯିମୁ ଘରକେ। ତ ଏମାନେ ମାଜାମୁଜି ସରେଇ ଦେଲେନ। ଆଉ ଚାଲ ଏବେ ବାହାରିମା। ତ ଆମର୍ ନ୍ୟୁ ଇୟର୍ ପିକନିକ୍‌ଟା ଫିନିଶ୍ ହେଇସାରିଛେ। ତ ଦେଖିପାରୁଥିବେ କେନ୍ତା ପଡ଼ିଛେ। ତ ଦେଖ, ଝାଟି କୁଟି ସବୁ। ତ ଏବେ ଆମର୍ ସବୁ ପ୍ୟାକିଂ କରିକରି ଆମେ ଏବେ ବାହାରି ପଡୁଛୁନ। ତ ପୁରା 4ଟା ହେଇଯାଇଥିଲାନ। ତ ଦେଖିପାରୁଥିବେ କେନ୍ ଜାଗାଟା ଏଇଟା। ଆଉ ଏନ୍ତା ଅଛି ସବୁ ଜାଗା ମାନେ, ପୁରା ନଦୀ ପାଖେ ଆମେ ପୁରା କରୁଥିଲୁ ପିକନିକ୍‌ଟା। ତ ସେଥିର୍ ଲାଗି ଆମେ ଫେର୍ 4ଟା ହେଇଥିଲାନ, ଖାନା ପିନା ସାଙ୍ଗେ ସାଙ୍ଗେ ସାରିକି ସାଙ୍ଗେ ସାଙ୍ଗେ ଆମେ ବାହାରି ପଡ଼ଲୁ ଏଇଟା। ତ ଚାଲୁନ୍ ଯିମା। ତ ଏନ୍ତା ଅଛେ ଜାଗା, ଦେଖିପାରୁଥିବେ। ଆଉ ଯେନ୍ଟା କି ପୁରା ସନ୍ଧ୍ୟା ହେଇ ଆସ୍ଲାନ, ପୁରା 4ଟା ହେଇଗଲା। ଆଜିକାଲି ଶୀତ୍ ଦିନଟା ଯେନ୍ ଜାନ କେଁ, ପୁରା ବହୁତ୍ ଥଣ୍ଡା ଲାଗ୍ସି। ଆରୁ ଟାଇମ୍ ହେଇଯାଇଥିଲାନ, ସମସ୍ତେ ଏଇ ଜାଗାରେ କିଏ ବି ନାଇଁ ଥି, ତ ଆମେ ବି ହେଥିର୍ଲାଗି ଜଲ୍ଦି ଜଲ୍ଦି ଏଇଟା ପଲଉଛୁନ। ତ ଚାଲୁନ୍ ଯିମା। ଦେଖିପାରୁଥିବେ ନୂଆ ବର୍ଷର ଯେନ୍ଟା କି ପିକନିକ୍ କରୁଥିଲୁ ଆମେ। ତ ମୋର୍ ବ୍ଲଗ୍ଟା ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବୋଲେ please like, share, comment, subscribe ଗୁଟେ କରିଦେବେ। ତ thank you so much, bye bye, ଜୁହାର। ଫେର୍ ନେକ୍ସଟ ଭିଡ଼ିଓ ଆନମା, ବାଏ ବାଏ।